ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଦୁକାନ ଷ୍ଟାଇଲରେ ଜୁସି ଆଉ କ୍ରିସ୍ପି ଚିକେନ ପକୋଡ଼ାର ରେସିପି, ସେ ବି ଆମେ ଘରେ ବନେଇକି ଏନ୍ଜୟ କରିପାରମା। ତ ଆପଣମାନେ ବି ଏନ୍ତା ଜୁସି ଆଉ କ୍ରିସ୍ପି ଚିକେନ ପକୋଡ଼ା ବନାବାର ଲାଗି ଚାହୁଁଛନ୍, ତାହେଲେ ବିନା ସ୍କିପ୍ କରିକି ଭିଡ଼ିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏଇ କ୍ରିସ୍ପି ଆଉ ଜୁସି ଚିକେନ ପକୋଡ଼ାର ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଏବେ ଚାଲୁନ୍, ଡେରି ନାଇଁ କରିକି ଫଟାଫଟ ଆଜିର କ୍ରିସ୍ପି ଆଉ ଜୁସି ଚିକେନ ପକୋଡ଼ାର ଏଇ ରେସିପି ଷ୍ଟାର୍ଟ କର୍ମା। ତ ଏଇ ସାଇଡ୍ରେ ମୁଇଁ ଗୁଟେ ବଡ଼ ସାଇଜର ବାଉଲରେ ଚିକେନ ନେଇଯାଇଛେଁ ଆଉ ପୁରାପୁରି ଭଲସେ ମୁଇଁ କ୍ଲିନ୍ କରିକି ନେଇକି ଆସିଛେଁ। ତ ଫାର୍ଷ୍ଟ ଆପଣମାନେ ଚିକେନକେ ଭଲସେ କ୍ଲିନ୍ କରିକି ନେଇକି ଆସବେ। ତ କ୍ଲିନ୍ ଚିକେନ ପୁରାପୁରି ରେଡି ହେଇଯାଇଛେ। ଏବେ ମୁଇଁ ଇନେ ଦେଇ ଦଉଛେଁ, ଫାଲେ ଲେମ୍ବୁର ଜୁସ୍ ଦେଇ ଦଉଛେଁ। ଫାଲେ ଲେମ୍ବୁର ତାର ରସ୍ ଆପଣମାନେ ଦେଇଦେବେ। ଲେମ୍ବୁ ରସ୍ ଦେଇ ସାରଲା ପରେ ଏବେ ମୁଇଁ ଦେଇ ଦଉଛେଁ, ଇନେ ଟିକେ ନୁନ୍ ଦେଇ ଦଉଛେଁ, ଲଙ୍କା ଗୁଣ୍ଡ ଟିକେ ଦେଇ ଦଉଛେଁ, ତାର ସାଙ୍ଗେ ହଳଦୀ ଗୁଣ୍ଡ ଟିକେ ଦେଇ ଦଉଛେଁ। ତାର ସାଙ୍ଗେ ସାଙ୍ଗେ ଇନେ ମୁଇଁ ଦେଇ ଦଉଛେଁ ଧନିଆ ଗୁଣ୍ଡ, ଜିରା ଗୁଣ୍ଡ ବି ଟିକେ ଦେଇ ଦଉଛେଁ। ଆଉ ଇନେ ବହୁତ ହି ବଢ଼ିଆ ଚିକେନ ପକୋଡ଼ାରେ କଲର୍ ଆଇବାର ଲାଗି ଇନେ କଶ୍ମୀରୀ ରେଡ୍ ଚିଲି ପାଉଡର ଟିକେ ଦେଇ ଦଉଛେଁ, 1 ଚାମଚ ଭର୍ତ୍ତି କରିକି। ତାରପରେ ଦେଇ ଦଉଛେଁ ଇନେ ଚିକେନ ମସଲା ପାଉଡର ଦେଇ ଦଉଛେଁ ଟିକେ, ଆଉ ଛୋଟ ଚାମଚରେ ଅଧା ଚାମଚରୁ ବି କମ୍ ଦେଇ ଦଉଛେଁ ଗରମ ମସଲା। ଗରମ ମସଲା ଦେଇ ସାରଲା ପରେ ଛୋଟ ଚାମଚରେ 1 ଚାମଚ ଦେଇ ଦଉଛେଁ ଇନେ ମୁଇଁ ଚାଟ୍ ମସଲା। ତ ଆପଣମାନେ ବି ବିଲକୁଲ ବି ସ୍କିପ୍ ନାଇଁ କରବେ, ଚାଟ୍ ମସଲା ନିହାତି ଭାବରେ ଚିକେନ ପକୋଡ଼ାରେ ଟିକେ ଆଡ଼୍ କରିକି ଆପଣମାନେ ଟେଷ୍ଟ କରବେ, ଦେଖିବେ ପକୋଡ଼ା ବହୁତ ହି ଟେଷ୍ଟି ଲାଗବା। ଆଉ ଏବେ ମୁଇଁ ଦେଇ ଦଉଛେଁ ଇନେ ଅଦା, ରସୁଣ, କଞ୍ଚା ଲଙ୍କାର ପେଷ୍ଟ ଦେଇ ଦଉଛେଁ। ତ ଆପଣମାନେ ବି କଞ୍ଚା ଲଙ୍କା ଆଡ଼୍ କରିକି ଆପଣମାନେ ଅଦା ରସୁଣ ପେଷ୍ଟ ବନାବେ ଆଉ ସେଇ ପେଷ୍ଟକେ ଆପଣମାନେ ଆଡ଼୍ କରିଦେବେ। ନହେଲେ ତ ଆପଣମାନେ ଅଦା, ରସୁଣ, କଞ୍ଚା ଲଙ୍କାକେ ଟିକେ କୁଟିକି ଆପଣମାନେ ୟୁଜ୍ କରବେ, ବହୁତ ହି ବଢ଼ିଆ ଲାଗବା। ତାର ସାଙ୍ଗେ ସାଙ୍ଗେ ଦେଇ ଦଉଛେଁ କଟା ଧନିଆ ପତ୍ର ଟିକେ ଦେଇ ଦଉଛେଁ। ଆଉ ଯଦି ଆପଣମାନଙ୍କର ପାଖରେ ଅଛି, ତାହେଲେ ଭୃସଙ୍ଗ ପତ୍ର ବି ଆପଣମାନେ ଦେଇପାରବେ। କଟା ଧନିଆ ପତ୍ର ଦେଇ ସାରଲା ପରେ ଏବେ ମୁଇଁ ଦେଇ ଦଉଛେଁ ଇନେ ଗୁଟେ ଅଣ୍ଡା ଦେଇ ଦଉଛେଁ। ଆଉ ଅଣ୍ଡା ଦେଇ ସାରଲା ପରେ ଆମେ ଚିକେନରେ ଯାହା ବି ମସଲା ସବୁ ଆମେ ଆଡ଼୍ କରିଥିଲୁ, ଏବେ ଆମେ କାଣା କର୍ମା, ଇ ସବୁ ଜିନିଷକେ ହାତ ସାହାଯ୍ୟରେ ବହୁତ ଭଲସେ ଆମେ ମିଶେଇ ଦେମା। ତ ଚାଲୁନ୍, ଇ ସବୁ ଜିନିଷକେ ବହୁତ ଭଲସେ ମୁଇଁ ମିଶେଇକି ନେଇକି ଆସୁଛେଁ। ତ ଏଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଯାହା ବି ମୁଇଁ ଚିକେନରେ ମସଲା ସବୁ ଦେଇଥିଲି, ବହୁତ ଭଲ କରି ମୁଇଁ ମିଶେଇ ଦେଇକି ନେଇକି ଆସିଛେଁ। ତ ଇନେ ଦେଖିପାରୁଥିବେ ଆପଣମାନେ, ଏନ୍ତା ଆପଣମାନେ ବି ବହୁତ ଭଲସେ ମିଶେଇ ଦେବେ। ମିଶେଇ ଦେଇ ସାରଲା ପରେ ନା, ଏବେ ମୁଇଁ ଇନେ ଦେଇ ଦଉଛେଁ 2 ଚାମଚ ମଇଦା ଦେଇ ଦଉଛେଁ। ତାର ସାଙ୍ଗେ ସାଙ୍ଗେ 2 ଚାମଚ ଦେଇ ଦଉଛେଁ ଇନେ ମୁଇଁ ଚାଉଳ ଗୁଣ୍ଡ ଦେଇ ଦଉଛେଁ, ରାଇସ୍ ଫ୍ଲୋର୍। ରାଇସ୍ ଫ୍ଲୋର୍ 2 ଚାମଚ ମୁଇଁ ଦେଇ ଦଉଛେଁ। ତାର ସାଙ୍ଗେ ସାଙ୍ଗେ କର୍ଣ୍ଣଫ୍ଲୋର୍ ବି 2 ଚାମଚ ଦେଇ ଦଉଛେଁ। ତ ଆଉ ଥରେ ମୁଇଁ ଆପଣମାନକେ କହି ଦଉଛେଁ, 2 ଚାମଚ ଇନେ ମଇଦା ଦେଇଦେଲି, 2 ଚାମଚ ଚାଉଳ ଗୁଣ୍ଡ ଦେଇଦେଲି, ତାର ସାଙ୍ଗେ 2 ଚାମଚ କର୍ଣ୍ଣଫ୍ଲୋର୍ ମୁଇଁ ଦେଇ ଦେଇଛେଁ। ମଇଦା ଜାଗାରେ ଆପଣମାନେ 2 ଚାମଚ ବେସନ ବି ନେଇପାରବେ। ତ ଏବେ ଆମେ ଇ ସବୁ ଜିନିଷ ଦେଇ ସାରଲା ପରେ ଆଉ ଥରେ ଆମେ ଭଲସେ ଆମେ ମିଶେଇ ଦେମା। ତ ଚାଲୁନ୍, ଇ ସବୁ ଦେଇ ସାରଲା ପରେ ଆଉ ଥରେ ମୁଇଁ ଭଲ୍ କରି ଟିକେ ମିଶେଇକି ନେଇକି ଆସୁଛେଁ। ତ ସବୁ ଜିନିଷକେ ବହୁତ ଭଲ୍ କରି ମୁଇଁ ମିଶେଇକି ଇନେ ନେଇକି ଆସିଛେଁ ଆଉ ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ବହୁତ ଭଲସେ ମୁଇଁ ମିଶେଇ ଦେଇଛେଁ। ତ ଟିକେ କଲର୍ଟା ଫିକା ଲାଗୁଛେ ଚିକେନ ପକୋଡ଼ାରେ। ତ ଆପଣମାନେ କାଣା କରବେ, ଯଦି ଆପଣମାନଙ୍କୁ ଆଉ ଟିକେ କଲର୍ ପସନ୍ଦ, ତାହେଲେ ରେଡ୍ ଫୁଡ୍ କଲର୍ ବି ଆପଣମାନେ ୟୁଜ୍ କରିପାରବେ। ଯଦି ଆପଣମାନଙ୍କୁ ଟିକେ ଫୁଡ୍ କଲର୍ ପସନ୍ଦ, ତାହେଲେ ଆପଣମାନେ 2 ପିଞ୍ଚ ପାଖାପାଖି ଆଡ଼୍ କରିପାରବେ। ତ ଏବେ ପୁରାପୁରି ସବୁ ଜିନିଷଟା ପୁରା ରେଡି ହେଇଯାଇଛେ। ଏବେ ଆମେ କାଣା କର୍ମା, 1 ଘଣ୍ଟା ପାଖାପାଖି କଭର କରିକି ଆମେ ସେଟ୍ ହେବାର୍ ଲାଗି ଛାଡ଼ିଦେମା। ଆଉ ଯଦି ଆପଣମାନଙ୍କର ପାଖେ ଟାଇମ୍ ନାଇଁନ, ତାହେଲେ ଆପଣମାନେ ଫଟାଫଟ ଆପଣମାନେ ଚିକେନ ପକୋଡ଼ା ଛାନିକି ଏନ୍ଜୟ କରିପାରବେ। ତ 1 ଘଣ୍ଟା ପରେ ଇନେ କଭର ଖୋଲିକି ଆପଣମାନକେ ମୁଇଁ ଦେଖେଇ ଦଉଛେଁ। ଆଉ ଥଣ୍ଡା ଦିନରେ ଆପଣମାନେ ବାହାରେ ବି ରଖିପାରବେ, ଆଉ ଗରମ ଦିନେ ଆପଣମାନେ ଏନ୍ତା ବିଲକୁଲ ବି ବାହାରେ ନାଇଁ ରଖିବେ। ସବୁ ଜିନିଷ ଭଲସେ ମିଶେଇ ଦେଇ ସାରଲା ପରେ ଆପଣମାନେ ଫ୍ରିଜରେ ରଖିଦେବେ। ତ ଦେଖିପାରୁଥିବେ, ପୁରାପୁରି ରେଡି ହେଇଯାଇଛେ। ତ ଏବେ ଆମେ ଗ୍ୟାସ୍ ସାଇଡ୍କେ ଯିମା, ଛାନବାର ପ୍ରୋସେସ୍କେ ଆରମ୍ଭ କର୍ମା। ତ ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ତେଲ୍ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। ତେଲ୍ କଢ଼େଇ ବି ବହୁତ ଭଲସେ ଗରମ ହେଇଯାଇଛି। ତ ଏବେ ଆମେ କାଣା କର୍ମା, ଚିକେନ୍ ପକୋଡ଼ା ସବୁ ତେଲରେ ଗୁଟେ ଗୁଟେ ଡ୍ରପ୍ କର୍ମା। ତ କେୟାରଫୁଲି ଆପଣମାନେ ବି ଗୁଟେ ଗୁଟେ ଏନ୍ତା ଡ୍ରପ୍ କରବେ ଚିକେନ୍ ପିସେସ୍ ସବୁ। ତ ଇନେ ଦେଖିପାରୁଥିବେ, କଢ଼େଇରେ ଯେତ୍କି ଧରବା ସେ ହିସାବରେ ଆପଣମାନେ ଚିକେନ୍ ସବୁ ଆଡ଼୍ କରିଦେବେ। ତ ଇନେ ମୁଇଁ ସବୁ ଚିକେନ୍ ପିସେସ୍ ସବୁ ଟିକେ ଏନ୍ତା ଦେଇ ଦେଇଛେଁ ତେଲରେ। ତ ତେଲରେ ଏନ୍ତା ସବୁ ଚିକେନ୍ ପିସେସ୍ ସବୁ ଦେଇ ସାରଲା ପରେ ଆମେ 2ରୁ 3 ମିନିଟ୍ ପାଖାପାଖି ଏନ୍ତା ଛାଡ଼ିଦେମା ମିଡିୟମ୍ ଫ୍ଲେମ୍‌ରେ। 2ରୁ 3 ମିନିଟ୍ ପରେ ଆମେ ଓଲଟା ପୁଲଟା କରିଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ମୁଇଁ ଓଲଟା ପୁଲଟା କରିଦଉଛେଁ। ତ ବହୁତ ହି ସୁନ୍ଦର କଲର୍ ଆସିଛେ, ଦେଖିପାରୁଥିବେ ଆପଣମାନେ, ଆଉ ବହୁତ ହି କ୍ରିସ୍ପି ଚିକେନ୍ ପକୋଡ଼ା ରେଡି ହେଇଛେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦୁଇ ସାଇଡ୍ ପୁରା ବହୁତ ଭଲସେ କ୍ରିସ୍ପି ହେବାର୍ ତକ୍ ମୁଇଁ ଇନେ ଚିକେନ୍ ପକୋଡ଼ାକେ ତେଲରେ ଛାନି ଦେଇଛେଁ। ଆଉ ପୁରାପୁରି ଏବେ ରେଡି ହେଇଯାଇଛେ। ତ ଇନେ ତେଲରୁ ବାହାର କରିକି ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ ଆପଣମାନେ। ଆଉ ବହୁତ ହି କ୍ରିସ୍ପି ଜୁସି ଚିକେନ୍ ପକୋଡ଼ା ରେଡି ହେଇଯାଇଛେ। ତ ଆପଣମାନକେ ନିହାତି ଭାବରେ ଇ ରେସିପି ପସନ୍ଦ ହେଇଥିବା। ତ ଏନ୍ତା ସେମ୍ ପ୍ରୋସେସରେ ଆମେ ସବୁ ଚିକେନ୍ ପକୋଡ଼ା ସବୁ ତେଲରେ ଫ୍ରାଏ କରିକି ରେଡି କରିଦେମା। ତ ଚାଲୁନ୍, ଚିକେନ୍ ପକୋଡ଼ା ତ ଗରମା ଗରମ ଛାନିକି ମୁଇଁ ରେଡି କରିଦେଇଛେଁ। ଏବେ ମୁଇଁ ସର୍ଭ କରିକି ଆପଣମାନକେ ଦେଖେଇ ଦଉଛେଁ। ଚିକେନ୍ ପକୋଡ଼ା ସବୁ ଦେଇ ସାରଲା ପରେ ଫାଳେ ଲେମ୍ବୁର ଜୁସ୍‌ଟା ମୁଇଁ ଦେଇ ଦଉଛେଁ ଚିକେନ୍ ପକୋଡ଼ା ଉପରେ, ଆଉ ବହୁତ ହି ଟେଷ୍ଟି ଲାଗ୍‌ବା। ତ ଆପଣମାନେ ବି ଇ ପ୍ରୋସେସରେ ସର୍ଭ କରବେ। ଲେମ୍ବୁ ଜୁସ୍ ଦେଇ ସାରଲା ପରେ ଟିକେ ମୁଇଁ ଇନେ ସ୍ପ୍ରିଙ୍କଲ୍ କରି ଦଉଛେଁ ଚାଟ୍ ମସଲା। ତାର୍ ସାଙ୍ଗେ ଇନେ ଗୁଟେ ଫାଲେ ଲେମ୍ବୁ ଦେଇ ଦଉଛେଁ ଆଉ ଦୁଇ ପିସ୍ ପିଆଜ କଟା ଦେଇ ଦଉଛେଁ। ତାର୍ ସାଙ୍ଗେ ଗୁଟେ କଞ୍ଚା ଲଙ୍କା ବି ଇନେ ମୁଇଁ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। ଚିକେନ୍ ପକୋଡ଼ା ସାଙ୍ଗେ ଇ ସବୁ ମୁଇଁ ସର୍ଭ କରିକି ଦେଖେଇ ଦେଇଛେଁ। ଯଦି ଆପଣମାନକୁ ପସନ୍ଦ, ତାହେଲେ ଆପଣମାନେ ଏନ୍ତା ବି ସର୍ଭ କରିପାରବେ, ନହେଲେ ତ ଆପଣମାନେ ଗ୍ରୀନ୍ ଚଟନି ସାଙ୍ଗେ ବି ଆପଣମାନେ ଚିକେନ୍ ପକୋଡ଼ାକେ ଗରମା ଗରମ ଏନ୍ଜୟ କରିପାରବେ। ତ ଆଜିର ଏଇ କ୍ରିସ୍ପି ଜୁସି ଚିକେନ୍ ପକୋଡ଼ା ଆପଣମାନକୁ ନିହାତି ଭାବରେ ପସନ୍ଦ ହେଇଥିବା। Thanks for watching. Bye bye, take care.